ଏମାନଙ୍କୁ ଦେଖିକି ମୋର୍ ସାନବେଳ କଥା ମନେ ପଡ଼ିଗଲା ଯେ ଆମେ ବି ବାସ୍କେଟବଲ୍ ଖେଳୁଥିଲୁ। କାମ, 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 କାମ। କେତେ କାମ କରିବ ଏଇ ଲୋକ? ମୋ ସକାଳ ଆରମ୍ଭ କାମରେ ଆଉ ମୋ ସକାଳ ଶେଷ କାମରେ। କାମ ହିଁ କାମ। କ'ଣ ମୁଁ ଏଠି ଲାଗି ପଡ଼ିଥିଲି ବିଛଣା ବିଛଣା ସଜେଇବାରେ। ସଜେଇ ସାରିଲା ପରେ ମୁଁ ମୋ ଚୁଟି ଟିକେ କୁଣ୍ଡେଇ ଦେଇଥିଲି। ଖାଲି ଦିନରେ ମୁଁ ଏମିତି କୁଣ୍ଡାଏନି, ମନ ହେଲେ ମୁଁ କୁଣ୍ଡାଏ, ନହେଲେ ନାହିଁ। ତାପରେ ମୁଁ ମୋର ବନେଇ ଦେଇଥିଲି ନାସ୍ତା ଟିକେ। ନାସ୍ତା ବନେଇ ସାରିଲା ପରେ ଆଉ କ'ଣ, ନାସ୍ତା ଖାଇବି ନା, ତ ବ୍ରସ୍ ଫ୍ରସ୍ କରିକି ମୁଁ ଏଠି ମୋର ଖାଇ ଦେଇଥିଲି ନାସ୍ତା। ନାସ୍ତା ଖାଇସାରିଲା ପରେ ମୋ ପେଟ ପୁରିଲା ନାହିଁ, ତାପରେ ମୁଁ ପଳେଇଥିଲି ଗାଧେଇ। ଗାଧେଇ ଆସିଲା ପରେ ପୁଣି ମୁଁ ଖାଇଥିଲି ପଖାଳ। ଖାଇସାରିଲା ପରେ କ'ଣ କରିବେ? କିଛି ଲୋକ ଥାଆନ୍ତି ଏମିତି, ସେମାନେ ସୁନ୍ଦରୀ ଥାଆନ୍ତି, ହେଲେ ତାଙ୍କର ଆହୁରି ଚୁଲ ଥାଏ ଯେ ଆମେ ଆହୁରି ସୁନ୍ଦର ହେବୁ। ସେଇଥିପାଇଁ ଇଏ ହେଉଛି ସୁନ୍ଦରୀ, ତା ଗୋଡ଼ ପହଞ୍ଚୁନି, ଆଇନାଟାକୁ ଟାଙ୍ଗିଛନ୍ତି ଟିକେ ଉପରେ, ତା ଗୋଡ଼ ପହଞ୍ଚୁନି, ଫିର୍ ବି ସେ ଚେୟାର ଉପରେ ଠିଆ ହେଇକି ସେଇଠୁ ଗୋଡ଼ଟା କାନ୍ଥରେ ମାଡ଼ିକି ସେ ତାର ଆହୁରି ସଜେଇ ହେଉଛି, ଆହୁରି ସୁନ୍ଦରୀ ହେବା ପାଇଁ। କ'ଣ? ତାପରେ ଆମେ ସନ୍ଧ୍ୟାବେଳେ ଟିକେ ପଳେଇଥିଲୁ ବୁଲିବା ପାଇଁ ଅଙ୍ଗନବାଡ଼ି ଆଡ଼େ। ଆଉ ଅଙ୍ଗନବାଡ଼ି ପହଞ୍ଚିକି ଦେଖିଲୁ ଯେ ସେଇଠି ଛୁଆମାନେ ଖେଳୁଥିଲେ, ବାସ୍କେଟବଲ୍ ଖେଳୁଥିଲେ। ଯଦି ଆପଣମାନଙ୍କୁ ଭିଡ଼ିଓଟି ଭଲ ଲାଗେ, ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି କରନ୍ତୁ। ପାଖରେ ଥିବା ବେଲ୍ ଆଇକନ୍କୁ ଦବାଇ ଦିଅନ୍ତୁ। ରହିଲି ସାଙ୍ଗମାନେ।